ଚେନ୍ଟା ନାଇଁ ଭିଙ୍ଗବ। କାଁ ହେଲା ଗୋ? ଏ ଚେନ୍ଟା ନାଇଁ ଲାଗো, କନକି ନାଇଁ ଖାଇବ? କନକି ତୁଇ ଯେନ୍ କାଦ କରିଦେଇଛୁ, ହେଟା କନକି ନାଇଁ ଖାଏ? ମୁଇଁ ଧୁଇଦେଲେ କନକି ଖାଇଯିବା? ତେଲ ନାଇଁ ଦେଇଦଉ କା, ନଡ଼ିଆ ତେଲ। ଯା ନଡ଼ିଆ ତେଲ ଆନବୁ ଯା, ଦମା। ଚାଲ। ନୂଆଟେ? ନୂଆଟେ କି ହେ ଦେ ହେନେ ଡବା ଅଛି, ହେ ଉପରେ, ହେ ଦେଖେ। ହେ ସ୍ଲାବ୍ ଉପରେ। ତୁଇ ତ ଯତ୍ନ ନାଇଁ କରବାର ସାଇକେଲର। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଗୁଟେ କରବାଟା ବିଲକୁଲ ନାଇଁ ଭୁଲବେ, ଲାଇକ୍ ଗୁଟେ କରବେ। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଆଜି କିନି ଇଟା ଉପର ବେଳାରୁ ଷ୍ଟାର୍ଟ କରିଛେଁ ଭିଡ଼ିଓଟା। ଆଉ ଉପର ବେଳା ବେଲେ ହେ 2ଟା, 2:30 ଆଡ଼େ ହେନ୍ତି ହେଇଥିବା। ଆଉ 3, 4 ତ ଟୋଟାଲି ବାଜି ନାଇଁ ଥାଇ। ଏଇଟା ଛୁଆମାନଙ୍କର ଛୁଟି ଦେଲେନ, ଧାନ୍ କଟା ଛୁଟି କିନି, ତ ଅମିତିଟା ସ୍କୁଲ ନାଇଁ ଯିବାର୍, ଆଉ ତାର୍ ସାଇକେଲ ବି ଅଯତ୍ନ କରିଦଉଛେ। ତ ଏଇଟା ମୁଇଁ ଟିକେ ସଫାସୁତୁରା କରିଦଉଛେଁ ସାଇକେଲଟା। ଏଇଟା ବାଦଲିଆ ପାଗ କରିଛେ କିନି, ବର୍ଷା ଯେନ୍ ଭୁର୍ ଭୁର୍ ଟିକେ ହେଇଗଲା, ମାନେ ଯେନ୍ ଲଘୁଚାପ ବୋଲୁଛନ୍, ତ ହେଥିଲାଗି ସାଇକେଲର ଅବସ୍ଥା ଟିକେ ହନ୍ତା କରିଦେଲା, ସେ କାଦ କରିଦେଲା ସବୁଆଡ଼େ। ଆଉ ସାଇକେଲର ଚେନ୍ଟା କିନି କାଦ ହେଇଗଲେ ଆଉ ସେଟା କଳକି ଧରିଦେବା, ତ ହେଥିଲାଗି ଟିକେ ପୁଛି ପୁଛା ଦେଇସି। ଆଉ ସେ ଛୁଆ ଲୋକ କେନେ ସାଇକେଲରେ ଏତେ ହନ୍ତା ଜାଣିଛେ, ଇ ଲୋକ ନାଇଁ ଯତ୍ନ କଲେ ସେଟା ଭାଙ୍ଗି ରୁଜି ଯିବା କି ଛିଡ଼େଇ ଦେବା, ଫେର୍ କାନ୍ଦବା ବୋବେଇବା, ନିଜେ ନ ଫେର୍ ହଇରାଣ ହବ। ତ ହେଥିଲାଗି ଟାଇମ୍ ଟିକେ ହେଲା ତ ଟିକେ ଯତ୍ନ କରିଦେମା ବୋଲିକି ଭାବଲି। ଟାଇମ୍ ନାଇଁ ଥିଲେ ତ କିଏ ପଚରୁଛେ ସାଇକେଲ କ? ଆଉ ଏଗିଡ଼ି ଟିକେ ଟାଇମ୍ ଥିଲା, ବେଳା ଟାଇମ୍ଟା କିଛି କାମ୍ ନାଇଁ, ତ ହେଥିଲାଗି ଟିକେ ସଫା କରିଦେସି ବୋଇଲି। ଆଉ ବାର ବାର ମୁଇଁ ଦେଖୁନ୍ କ୍ୟାମେରାକ ଦେଖୁଛେଁ, କେନ୍ ପଟୁ ଭିଡ଼ିଓଟା ବନେଇଲେ କ୍ୟାମେରାଟା ଥୁଇଲେ ହେବା ବୋଲି ସବୁଆଡ଼କ ଦେଖୁଛେଁ। ଏଇଟା ତାର୍ ଚେନ୍ରେ ବି ଏଇଟା ମୁଇଁ ତେଲ ଟିକେ ଦେଇ ଦଉଥିଲି ଦେଖୁନ୍। ଆଉ ଖରା ଟିକେ ମାରୁଥିଲା ବି, ସକାଳୁ ବାଦଲିଆ କରିଥିଲା। ଖରା ମାରୁଛେ ମଝିରେ ମଝିରେ, ଆଉ ବର୍ଷା ବି ଟିକେ ଟିକେ ହେଇଯାଉଛେ। ଏଇଟା ହେଥିର୍ଲାଗି ଦୁଆରେ ଲେଭ୍ରା ମାରିକି ବସିଛେଁ ମୁଇଁ। ଓଦା ଟିକେ ଟିକେ ହେଇଥିଲା ତଳଟା, ମାନେ ପ୍ଲାଷ୍ଟର କରିଦେଇଛେଁ କିନି ଦୁଆରଟା, ତ ଧୂଳି ବି ଏତେ ନାଇଁ ହଉ। ଆଉ ଏଇଟା ଦେଖୁନ୍, ଚେନ୍ ଦେଇ ଦଉଛେଁ ବୁଲେଇ ବୁଲେଇ ସବୁଆଡ଼େ ତେଲ। ଅମିତ୍ ବି ଏଇଟା ରାଗ ଟିକେ ଟିକେ ହଉଥିଲି, ଅବସ୍ଥା କରୁଛୁ ବୋଲି। ଉଦା କରୁଛୁ ତୁଇ, କାଦ, ଇଟା କାଦ କରୁଛୁ ଯେ ଚେନ୍ଟା କେନ୍ତି ହେବା କହ ତ? ଖରାପ ହେଇଯିବା କିନି, ବେଗେ ଛିଡ଼ି ଯିବା। ବାପା ନାଇନ କିଏ ସାଇକେଲ ସଜିବା? 10 3 13, 10 4 14, 10 5 15, 10 6 16, 10 7 17, 10 8 18, 10 9 19। ତେଲ ଟିକେ ମଖେଇ ଦେବା ସାଇକେଲ। କାଁ ହେଲା? ଚକ୍ ଚକ୍ କରବା ପରେ। ଅରଦ ଭିତରେ କେତେ ମୁଞ୍ଜି ପଇଲାନ ଯେ ସୁବିଧା ପାଇଗଲେନ ଇନେନ। ମୁଞ୍ଜି ନିହେ ପଡ଼େ ମତେ ଦୁକାନରେ। ହାଡ଼େ କୁଟିକି ରଖଲନ ଭୁଗାରେ ଅଧା। ହଁ, ମୁଇଁ ନାଇଁ ନେଇକି ଆର ଛାଡୁଛେଁ ଗାଁ। ମୁଇଁ କେନେ ଘରେ, ଇନେ ତ ଦୁକାନରେ ଥିଲି, ଏ ଠେଙ୍ଗା ପିଟିଲେନ। ତ ମୁଣ୍ଡଟା ତ ଆଗ ଭଲ ହେଇଛେ। ହଁ। ଭାଇ ନମସ୍କାର। ତାରପରେ ଏଟା ଲିପ୍ସା ମା ଘରେ ବସିଛୁଁ ଗାଁ ଖୋଲି ପିଣ୍ଡାରେ। ଆଉ କାନ ଖୁଡୁ ଖୁଡୁ କରୁଥିଲେ ଲିପ୍ସା ମା ଏଟା। ଆଉ କାହୁତି ପିଟା ହଉଛେ ଯେନ୍ କିନି, ସମସ୍ତେ ତ ଏଟାକ ବସିକି ଦେଖୁଛୁଁ। ଆଉ ତାଙ୍କୁ ଏଟା କହୁଥିଲି, ଏତ୍କି ବେଲୁ ଶୀତ କଲାନ ଗାଁରେ ବୋଲୁଥିଲି। ଆଉ ଦେଖଲା ବେଲକେ ମୁଇଁ ବି ଏଟା ଘୁଡ଼ି ହେଇକିନା ବୁଲୁଛେଁ। ଆଉ ଏନ୍ତି ପାଗ ଲାଗି, ପାଗ ଯେନ୍ତି କରିଛେ କିନି ଶୀତ ଅଧିକା ହଉଛେ। ଆଉ ଏଟା ନାନା ବି ପଳେଇ ଆସିଛେ ଦେଖୁନ୍ ଗାଁ ଆଡ଼େ ବୁଲି। ଆମର୍ ଏନେ କିନି ସମସ୍ତେ ଡାକ୍ ପିଣ୍ଡାରେ ବଇସୁଁ ଆମେ। ଆଉ ଏଟା ଗମତ୍ କରୁଥୁନ୍ ଟିକେ ହସ ଖୁସି। କାଉତି ଝୁଣଗା ପିଟି ପିଟି ଆଉ ଏଟା ହସୁଥୁନ୍। କାଉତି ପିଟା ହଉଛେ, ଏତ୍କି ଲୁକ ଜୁଗି ଯାଅ। ହଁ। ମାନେ ଦେଲେ ପାଏ ନାଇଁ ଯେତ୍କି ଲୁକ। ସେ ତାମ୍ବି ଯେତ୍କି ନାଇଁ ହୁଏ, ଲୁକ ଏତ୍କି। ମତେ ତାମ୍ବି ଦେଲେ କି ଛାଡ଼େ। ତୁଇ କାଇଁଟା ଖାଉଛୁ ଲୋ? ଇଏ କାଇଁଟା ଖାଉଛେ? ମରିଗଲା। ଏନୁ ଦେଖୁନ୍ ଝଟା ଦାଉ କେତେ ବଡ଼ ବଡ଼ ଦେଖା ଯାଉଛେ। ଯେନ୍ ବାଦଲିଆ ପାଗ କଲା କିନି ସବୁ ଝଡ଼ି ଯିବା ଏତକ ଫୁଲ ତକ। କେରା କେରା ପୁରା ଫଲିଛେ ଝଟା ଦେଖୁନ୍। ଜୁମ୍ କରିକି ଦେଖାଉଛେ। ଏପଟୁ ବାରିପଟୁ ଆସିକି ମାକଡ଼ ଏପଟୁ ଘରକୁ ପଶିକିନା ଚାଉଳ ତ କେତେ ପକେଇଛେ ଦେଖୁନ୍। ଏ ଡିକ୍ଚିରୁ ଆଣି ଆଣି ଚାଉଳ ଖାଉଥିଲା ମାକଡ଼। ପୁରା ବଢ଼େ ମାକଡ଼ଟେ ଆଇଛେ। ତ ଇନୁ ଆନି ଆନି ଚାଉଳ ଖାଉଥିଲା। ମୁଇଁ କାଣା ଗୁଟେ ସର୍ ସର୍ କରୁଛେ, ଘରେ ତ କେହି ନାଇଁନ। ଖଡ଼ ଖାଡ଼ କରୁଛେ କାଣା ବୋଲଛେ। ଦେଖଲା ବେଲକୁ ବାଟ ମୁହଁକୁ ଆଇଲା ବେଳକୁ ସେ ପଳେଇଲା ଦୌଡ଼ିକିନା। ତାରପରେ ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ନେକ୍ସଟ ଡେର ଏଇଟା ସକାଳୁ, ସକାଳୁ ମାନେ ଅନ୍ଧାରୁ ଏଇଟା ମୁଇଁ ପାରେ ସଫା ସୁତରା ଝୁଣ୍ଟା ବନ୍ଧା ସବୁ ସାରିଥିଲି। ଫେର୍ ସକାଳୁ ସକାଳୁ ଟିକେ ଏଇଟା ବର୍ଷା ଟିକେ ହେଇଗଲା। ତ ଫେର୍ ଦେଖୁନ୍, ଟିକେ ବର୍ଷା ହେଇଥିବା କି ନାଇଁ ହେଇଥିବା କିନି ଆମର୍ ଦୁଆରେ ଫୁଲ୍ ହେଇଯାଏସି ପାଣି। ମାଟି ଭିଜି ନାଇଁ ଥିବା, ବାକି ଟିଣଟା କିନି ସବୁଆଡ଼େ ଏକେନେ ଗୁଟେ ଥିନେ ଗଦା ହେଇଯାଏସି ପାଣି। ଆଉ ଏଟା ମୁଇଁ ଖାଲି ଭିତରେ ବୁଲୁଥିଲି, ମାନେ ଲୁଗାପଟା ଚେଞ୍ଜ କରି କାଚା କୁଚା କରିକିନା। ତାରପରେ ଏଇଟା ଶୀତ ଟିକେ ଟିକେ ହେଇଗଲା। ପୁଣି ଏଇଟା ଆନଲି ମୋ ଷ୍ଟଲ୍ଟା, ଓଢ଼ି ଯାଇସି ଟିକେ ବୋଇଲି। ଆଉ ଆଘ ଜଗଡ଼ାକ ଏଟା ଉପରୁ ଉପରୁ ଯେନ୍ ଟିକେ ଥିଲା, ମାନେ ପତ୍ର, ମୁନଗା ପତ୍ର ପୁତ୍ରା ପଡ଼ି ଯାଇସି କିନି ଉପରୁ, ତ ହେଟାକୁ ଆଘ ଝୁଟେଇ ଦଉଥିଲି। ତାରପରେ ଏଟା ପାଣିକି ଝୁଟଉଛେ ଦେଖୁନ୍। ଟିକେ ବର୍ଷା ହେଲା, ଫୁର୍ ଫୁର୍ ଟିକେ ହେଲା, ଆମେ ଠିକ୍ ସେ ବି ଠିଆ ହେଲେ ବି ଦିହରେ ବି ଠୋପେ ପାଣି ନାଇଁ ପଡ଼େ। କିନ୍ତୁ ଟିଣରୁ କାଁ ହେଲା ଯେ ଦେଖୁନ୍ କେତେ ରେଟ୍ରେ ପାଣି ପଡୁଛେ ଯେ। ଲମ୍ବା ଚଉଡ଼ା ଟିଣ କିନି, ମାନେ ଅଧିକ ଜାଗା, ତ ପାଣି ସବୁଆଡ଼ୁ ଗୁଟେ ଜାଗାକୁ ଆସୁଛେ। ଏଇଟା ଇନେନ ପଡୁଛେ। ତ ଏଇଟା ମୁଇଁ ପୁଛିକି ସଫାକି ପରିଚ୍ଛାକିନା ଝୁଣ୍ଟି ଦଉଛେଁ ଶୁଖବା ବୋଲି। ଆଉ ଛୁଆ ପୁତା ବି ଇନେନ ଖେଲବେ, ପାଣିଟା ରହିଥିଲେ କିନା କେନ୍ତି କରି ଖେଲବେ। ଆରୁ ବର୍ଷା ଯେନ୍ ଟିକେ ଟିକେ ହେଇଗଲା କିନି, କାଠ ଗୁଣ୍ଡେ ଏଇଟା ଆଣିକି ଚୁଲ୍ହି ମୁଣ୍ଡେ ରଖିଦେସି, ଆର୍ ନିଆଁ ଟିକେ ଜାଲ୍ମା। ଆଉ କେତେ ଦିନୁ ଚୁଲ୍ହିରେ ନାଇଁ ରାନ୍ଧବାର୍, ତ ହେଥିଲାଗି ଭିଜି ଯିବା ସେ କାଠ ଅଧା, ହେଲାଗି ଧରି ଆସିକି ଏଇଟା ନିଆଁ ଟିକେ ଜାଳୁଛେଁ। ଦେଖୁନ୍, କୁରକୁରି, ସରି, ଡିଲକ୍ସ ମିକ୍ସର ଜରିଟେ ଥିଲା, ତ ସେଟା ଦୁକାନରୁ ଆନଲି, ଆର୍ ଏଇଟା ନିଆଁ ଜଲେଇ ଦଉଛେଁ ଦେଖୁନ୍। ଏଇଟା କାଣା କାଣା ଯେ କହି କହିକିନି, କଥା ହେଇ ହେଇକିନି ଏଇଟା ନିଆଁ ଜାଳୁଛେଁ ମୁଇଁ। ସିଆଡ଼େ ଯାଉଛେ, ଚାହା ଛାଣ ଯେ। ଛି, ମାଡ଼ ଖାଇବୁ। ଆମେ ମ୍ୟାଗି ଆର ଏଇଥିରେ ଲଗେଇକି କରିଦେମା ଆନ। ଆନ, ଆନ। ଆର ସେ ଆଇଛେ, ଖାଇଲେ କି ନଉଛେ। ଆଁ? ଇଟା ମ୍ୟାଗି କା? ହଁ। ଏ ଦେ। ମ୍ୟାଗି ଲଗେଇ ବୋଲତେ। ଇଏ ହଂସା ଦେଖ ତ କରୁଛେ ବୋଲିକି। ହେଟା ପଲେଇ ଆଇଲୁ, ମଗଲୁ ରାଖି ଯାଉଛେ। ଏ ଦେଖ, ମୋବାଇଲ ଲାଗିଛି। ଏ ଦେଖ ଭିଡିଓ, ଏ ଦେଖ। କାଇଁଟା? ଭିଡିଓ। ଭିଡିଓ ବୋଲଛେ। ପଡ଼ିଯିବା। ନାଇଁ, ନାଇଁ, ପଡ଼ିଯିବା। ଖୋଲିଗଲେ ପଡ଼ିଯିବା। ପଡ଼ିବା, ପଡ଼ିଯିବା। ହେନେ ଯା ଦେଖୁଥିବୁ, ହେନେ ଦେଖିବୁ ନା। ହେନେ ଦେଖିବୁ। ଯା, ହେନେ ଦେଖିବୁ। ଆଇନେ ବସିଆ ପଇସା ପାଇବା ଆମେ। ଯୋଡ଼େ କାଟା ଥିଲା ଯେ ଫିକିଦେଲି। ଗଲା। ହେ ଗୋଟା। କେହି ନାଇଁ ବୋଇଲେ କାଟା। ଆଁ? ଓମି ଯେନ୍ ପିନ୍ଧିଥିଲା, ହଁ। ଥାଉ, ଥାଉ ବୋଲତେ ସେନ ନିଜେ। ବାପା ଭାଗଲା। ବାପା ଭାଗଲା। ଯାଉନ ତ ଆମେ ସେମିଆ ଖାଇବା। ବାପା ଭାଗଲା। ବାପା ଭାଗଲା। ବାପା ଭାଗଲା। ଏ ବୋ। କାନ ଧରିଦେଲା। ତାପରେ ପ୍ରଜ୍ଞା ଦେଖୁନ୍ ପଳେଇଲେ। ଆଉ ଏଇଟା ଚିନିରେ ମୁଗ ଡାଲି ଗୋଟେ ଗୋଟେ ମିଶି ଯାଇଥିଲା, ମାନେ ଆନଲା ବେଳକୁ କାଁ ହେଲେ ମିଶିଥିଲା, ତ ଏଇଟା ବାଛି ବାଛି ମୁଇଁ ଲଗଉଥିଲି। ଆଉ ସେଇଟା ପଳେଇଲେ ପ୍ରଜ୍ଞା ଖେଳବା ଲାଗି, ବାଇଚେଷ୍ଟିଆଣିଟା ତ କେତେଲେ ଏଇନେ ତ କେତେଲେ ସେନେ, ତ ହେନ୍ତି ଇନୁ ସେନକି ହଉଥାଇସନ୍, ବୁଲୁଥାଇସନ୍ ସବୁବେଳେ। ଶାନ୍ତିରେ ନାଇଁ ରୁହନ୍। ଦେବୀ ରହିଥା। ତାରପରେ ଅମିତ୍ ଦିନେ ମୋବାଇଲ୍ ମାଗୁଥିଲା, ମୋବାଇଲ୍ ଦେ, ମୋବାଇଲ୍ ଦେ ବୋଲିକିରି। ମୁଇଁ ତାହାକୁ ଏଇଟା କହିଥିଲି, ହଁ ଦେବି ରହିଥା ବୋଲି। ଆଉ ତାରପରେ ସେମିଆ ବି ହେଇଯାଇଥିଲାନ, ଦେଖିପାରୁଥିବେ। ଆଉ ଏଇଟା ଦୁହି ମା ଝିଅ ବି ପଲେଇ ଆସିଥିଲେନ ଖାଇବାର୍ ଲାଗି। ଦେଖୁନ୍, ଛାନିଆ ହେଇଯାଉଥିଲେ ଫାଷ୍ଟ ଟିକେ, ଆଉ ଯେତେବେଲେ ଦେଇଦେଲି କିନି, ବାଫ ଟିକେ ଯେନ୍ ବାହାରି ଗଲା ତାର କୋହଳା ଟିକେ, କେତେ ଜୋରେ ପଛଘୁଚା ମାରି ମାରି ପଲେଇଗଲେ ଯେ ଦେଖୁନ୍। ତାକର୍ ମା ଯେ ଫୁକି ଫୁକିକିରି ହେଟା ଖୋଇ ଦଉଥିଲେ। ଆଉ ଏଇଟା ଯେ କିନି, ଭାତ ବସେଇ ଦେଇଥିଲି, ସେମିଆ ହେଇକି ଖାଇଲୁ ସମସ୍ତେ ତକ ଟିକେ ଟିକେ କିରି। ଆଉ ଭାତ ଏଇଟା ହେଇଯାଇଥିଲାନ, ଭାତ ବସେଇ ଦେଇଥିଲି, କାଁ ଚୁଲ୍ହିଟା ମେଲା ହେଇଯାଇଥିବା ବୋଲି। ଭାତ ଗାଲି ଗୁଲା ଦେଇକିରି ପେଜ ଫିକିଦେଲି। ଆଉ ଏଇଟା ଗୁଆଁର କାଲି ରଖିଥିଲି ଯେନ୍ କିଲଟେ ଯେନ୍ ଦେଖିଥିଲେ ଗଲା ଭିଡିଓରେ, ସେଥିରୁ ଏଇଟା ଗଣ୍ଡେ ହେନ୍ତା ସିଝେଇ ଦେଇଛେଁ, ହେନ୍ତା ବୋଲସି ବୋଲି। ଆଉ ଗଣ୍ଡେ ସିଝେଇ ଦେଇଛେଁ, ଭାଜବି। ଆଉ ଏଇଟା ବନ୍ଧାକୋବିଟା ଆଣିଥିଲି ଗଲା, ବନ୍ଧାକୋବିଟା 30 ଟଙ୍କା। ଆଉ ଏଇଟା ସେଥିରୁ ଅଧା ଭଜା ବନେଇଦେବି, ମାନେ ସବୁଟା ସେଥିରେ ମିଶେଇକିରି ବାଇଗଣ, ଆଳୁ, ଟମାଟୋ ଆଉ କୋବି ଫାଳେ। ଅଧିକ ହେଇଯିବା ତ, ତଥାପି ସେ କଡ଼େଇରେ ନାଇଁ ଧରେନ, ଯେତ୍କି ମୁଇଁ ରାନ୍ଧୁଛେଁ ଫାଳେ କୋବି, ଚାର୍ ଫାଳରୁ ଫାଳେ ରାନ୍ଧବା କଥା, ଦୁଇ ଭାଗରୁ ଭାଗେ କରିଦେଲି। ଆର୍ ହନ୍ତା ହନ୍ତା ଭାଷାଟା ପଳେଇ ଆସିଛେ, ଆମର୍ ବଉଦିଆ ଭାଷାଟା। ଜାଣା କହିଲେ ବି ହନ୍ତା ହନ୍ତା ହଉଛେଁ ମୁଇଁ। ଆଉ ଏଇଟା କାଟି ଦଉଛେଁ କୋବି, ତାରପରେ ବାଇଗଣ, ଟମାଟୋ ସବୁ ମିଶେଇଦେବି ଏକେଥରେ, ଗୋଟେ ଥରେ ଦେଇଦେବି। ସେପଟେ ଗୁଆଁର ସିଝୁଛେ ଭଲକି, ଫେତଫେତାନୁ ସିଝିଗଲେ ଆଉ ଭାଜିଦେବି ସେଟା ପୁରା କଡ଼କଡ଼ା କିନା। ପହିଲା ପହିଲା ଯେତେବେଲେ ମୁଇଁ ଭିଡ଼ିଓ ବନଉଥିଲି କିନି, ଫିଲ୍ଟର ଟିକେ ଟିକେ ଦଉଥିଲି, ବାକି ଇଥର କିନି ଇଟା ହେଇଗଲାନ ପାଖାପାଖି ମାସେ 2 ମାସ୍ ଖଣ୍ଡେ ହେଇଗଲାନ, ଏଡ଼ିଟିଂ କଲା ବେଲେ କିନି ଟିକେ ବି ଫିଲ୍ଟର ବି ନାଇଁ। ଯାହା କ୍ୟାମେରାରେ ଆସୁଛେ ତାହା ହିଁ ଭିଡ଼ିଓରେ ମୁଇଁ ଦଉଛେ। ଆଉ ଦେଖୁନ୍, ଫିଲ୍ଟର ଦେଇଦେଲେ ଟିକେ ଧଳା ଧଳା ବି ଦେଖାଯାଉଛେ କିନି ମୁହାଁ, ଆରୁ ଯେନ୍ ଜିନିଷ ବି ହେଥିଲାଗି ନାଇଁ ଦେବାର୍। ଚୁଲିରେ ରାନ୍ଧବାର ତୁଣ ତରକାରୀ ବି ଟିକେ ଅଲଗା ମିଠା ହେସି କିନି କହୁନ୍, ହେଥିଲାଗି ଚୁଲିରେ ଆଜି ରାନ୍ଧୁଛେଁ। ତାରପରେ ଦେଖୁନ୍, ଗୁଆଁର ଜହ ଟିକେ ପାଣି ହେଇଯାଇଥିଲା କିନି, ଗୁଟେ ଆଡ଼ୁ ଘାଣ୍ଟି ଦେବି ବେଲେ ଆଲକ ପୁରା ଭର୍ ଭର୍ କିନା ଚୁଲିରେ ଭର୍ ଭର୍ ହେଇଗଲା, ପାଣି ପଶିଗଲା, ଅଧା ନିଆଁ ବି ଲିଭିଗଲା। ତାର୍ ମନକୁ ଫେର୍ ଜଲବା ଟିକେ ଗଲେ। ବୈସବ ଦେଇ ଦେଇ ତଣ୍ଟି ମୋର୍ ଘେର୍ ଘେର୍ ହେଇଯାଉଛେ, ଆଉ ଖାସ ବି ପଳେଇ ଆସୁଛେ, କାଶି କାଶି ତଣ୍ଟି ପୀଡ଼ା ହେଇଗଲାନ। ଆଉ ଏଇଟା ଦେଖୁନ୍, ଆଳୁଟା ଚାଛିକି ଦେଇ ଦଉଛେ। ଏଇଟା ସେ ନୂଆ ଆଳୁ କାଁ ହେଲେ ଯେ ଟିକେ ସେ ଧୁଳିଆ ଧୁଳିଆ କି ଫାସୁ ଫାସୁ କରୁଛେ, ଆରୁ ନୂଆ କିନି ଆଳୁ ମିଲଲେ ନାଇଁ ହେନ୍ତି ହେସି କାଁ, ତ ଇଟା ହେନ୍ତି ହଉଛେ। ନିଆଁଟା ତଥାପି ନାଇଁ ଜଲଲା ଠିକ୍ ସେ ଦେଖୁନ୍। ତାରପରେ ଏଟା ଦୁକାନକୁ ବି ଡାକୁଥିଲେ, ଦୁକାନ ମେଣ୍ଟେନ୍ କରି କରି ବି ଇଆଡ଼େ ରାନ୍ଧବାର୍ ହେଉଛେ। ଲୋକ ଫୋନ୍ କରିଦେଲି ଏବେ। ଖାଲି ମିତିନ୍ ଥାଳି ଢପେଇ ଢପେଇ, ଦୁଇ ତିନି ଥର ଭାଜି ଭୁଜା ସାରିଲା ପରେ, ମାନେ ଟିକେ ଲୁଚପୁଚ ହେଇ ସାରିଲା ପରେ କୋବିଟା, ଆଉ ସବୁ ମସଲା ଗୁଣ୍ଡ ଗୁଣ୍ଡା ଦେବି ବୋଲି ଭାବୁଥିଲି। ତ ଦେଖୁନ୍, ଟିକେ ତଳି ଲାଗିଗଲା ଏ ଟାଇମ୍ରେ। ଆଉ ଫାଷ୍ଟ କିନା ପହିଲା କିରି ଏପଟ ସେପଟ ହଉଥିଲି। ଏଇଟା ଦେଖୁନ୍, ହଳଦୀ ଗୁଣ୍ଡା, ଲୁଣ, ଲଙ୍କା ଆଉ ମିଟ୍ ମସଲା ଟିକେ ଦେଇ ଦଉଛେ। ଆଉ ଏମିତି ହିଁ ଥାଳି ଖପେଇ ଖପେଇ ମୋର୍ ହେଇଗଲା ତରକାରୀ ରେଡ଼ି। ତାରପରେ ଏଇଟା ଗୁଆଁର ଭଜା ଆଉ କୋବି ଭଜା ହେଇସାରିଲା ପରେ ଏଇଟା ଖାଉଛୁ ଭାତ। ତ ଦେଖିପାରୁଥିବେ, ଏଇଟା ଆମେ କ୍ୟାମେରାକୁ ଦେଖି ଦେଖି ଯାହା ତାହା ନାଇଁ ହସି ହସି ଏଇଟା ଖାଉଥିନୁ। ପ୍ରଜ୍ଞା ଆଉ ସେ ଗୁନୁର ପୁଅ ଅମିତ ଆଉ ଏଇଟା ସମସ୍ତେ ବସିକି ଖାଉଥିନୁ ଭାତ। ଲିପ୍ସା ମାନେ ନିଆଁ ତାପୁକି ହସୁଥିଲେ ସେମାନେ ବି। ତ ଏଇନେ ହିଁ ଭିଡ଼ିଓଟା ରଖୁଛେଁ, ଦେଖାମା ନେକ୍ସଟ ଭ୍ଲଗ୍ରେ, ସେ ପର୍ଯ୍ୟନ୍ତ ଟାଟା।